ଘରେ ଲେବର କାର୍ଡ ରଖିଥିଲେ ନେଇ କାମ୍ ଦିଏ ଆଜ୍ଞା, ବର୍ଷକେ 50 ଟଙ୍କା ଲେଖା ପଇସା ବନ୍ଧା ପଡ଼ସି। ଆର୍ 50 ଟଙ୍କା ଯଦି ନେଇ ବାନ୍ଧବେ ବୋଇଲେ ଆପଣ ଲେବର କାର୍ଡ ବନ୍ଦ ହେଇଯିବା। ଲେବର କାର୍ଡ ଯଦି ବନ୍ଦ ହେଲା ବୋଇଲେ ଆପଣମାନେ ଛୁଆର ସ୍କଲାରସିପ୍ ନେଇ ପାଇପାରନ୍, ଝିଅକେ ବାହା କରୁଛନ୍ ବୋଇଲେ 50,000 ଟଙ୍କା ନେଇ ପାଇପାରନ୍। ଆର୍ ତାପରେ ଗଲା ଆପଣଙ୍କର, ଛୁଆଟେ ଜନମ୍ ହେଲା ପରେ 10,000 ଟଙ୍କା ମା ମନକେ ଦିଆଯାଉଛେ, ଗର୍ଭବତୀ ମା ମନକେ ଯେନ୍ଟାକି ଛୁଆଟେ ଜନମ୍ ହେଲା ପରେ ଦିଆଯାଉଛେ 10,000 ଟଙ୍କା ଲେଖା। ଇ ସବୁ ବେନିଫିଟ୍ ପାଇବା ଲାଗି ହେଲେ ଆପଣ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ପତେ ଦେଖନ୍ ଆର୍ ନିଜର ମୋବାଇଲ୍ ନେ ବାନ୍ଧନ୍। ଆପଣ କୌଣସି CSC ସେଣ୍ଟରକେ ଯିବାକେ ନାଇଁ ପଡ଼େ, ହେତ୍କି ମୁଇଁ ଗ୍ୟାରେଣ୍ଟି ଦେଉଛେଁ। ତ ସେଥିଲାଗି ହେଲେ ପହେଲା ଆପଣ କାଏଁ କରବେ, ନିଜର ମୋବାଇଲର ପ୍ଲେ ଷ୍ଟୋରକେ ପଲେଇ ଆସବେ। ପ୍ଲେ ଷ୍ଟୋରକେ ପଲେଇ ଆସଲା ପରେ ଫାୟାର ଫକ୍ସ ବୋଲି ଗୋଟେ ଆପ୍ ଲୋଡ୍ କରବେ। ଫାୟାର ଫକ୍ସ ଇ ଆପଟା ଲୋଡ୍ କରବେ ଆଜ୍ଞା। ଦେଖନ୍, ଆପଣ ସ୍କ୍ରିନ୍ର ସାମନାରେ ଫାୟାର ଫକ୍ସର ଯେନ୍ଟାକି ଆପଣ ରହୁଛେ, ଇ ଆପଟେ ଆପଣମାନେ ଲୋଡ୍ କରବେ। ମୁଇଁ ଯେନ୍ ଟାଇପ୍ର ବତଉଛେ, ଆପଣ ସେ ଟାଇପ୍ର କାମ କରନ୍, ଆରାମସେ ଆପଣମାନେ ମୋବାଇଲ୍ ଥି ବାନ୍ଧବେ। ଆର୍ କୌଣସି ଇଆଡ଼େ ସିଆଡ଼େ ଭଟକବାର ନାଇଁ ନା। ଭିଡ଼ିଓ ଧ୍ୟାନ ପତେ ଦେଖନ୍, ସବୁ ଶିଖବେ, ଜାନବେ, 100-200 ବଞ୍ଚେଇ ପାରବେ। ତ ସେଥିଲାଗି ଧ୍ୟାନ ଦେଇକରି ଦେଖନ୍। ତାପରେ ଆପଣ କାଏଁ କରବେ, ନିଜର ମୋବାଇଲର ଯେ ଆପଣ ଯେନ୍ ଫାୟାରଫକ୍ସ ଆପଟା ଲୋଡ୍ କରି ସାରଲା ପରେ ନିର୍ମାଣ ଶ୍ରମିକ ଲେଖିକରି ସର୍ଚ୍ଚ କରବେ। ସର୍ଚ୍ଚ କରି ସାରଲା ପରେ ନିର୍ମାଣ ଶ୍ରମିକର ୱେବସାଇଟ୍ ଅଛେ, ଇ ଜାଗାକେ ପଲେଇ ଆସବେ ଆଜ୍ଞା। ଇନେ ପଲେଇ ଆସଲା ପରେ ଦେଖନ୍, ଇନେ ଗୋଟେ ଅପସନ୍ ରହୁଛେ, ପେ ଆନୁଆଲ କଣ୍ଟ୍ରିବ୍ୟୁସନ୍ ରହୁଛେ। ତ ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଦେଖନ୍, ଇ ଆପଣଙ୍କର ତଲେ ରହୁଛେ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା। ତ ଦେଖନ୍, ଆପଣ ପାଖରେ ଯଦି ଲେବର କାର୍ଡ ଅଛେ, ସେ ଲେବର କାର୍ଡରେ ଗୋଟେ ଦେଖନ୍ ରେଜିଷ୍ଟ୍ରେସନ ନମ୍ବର ବୋଲି ଗୋଟେ ଲେଖା ହେଇଥିବା ଲେବର କାର୍ଡ, ସେ ରେଜିଷ୍ଟ୍ରେସନ ନମ୍ବରଟା ଇ ଜାଗାରେ ଭରିଦେବେ ଆଜ୍ଞା। ରେଜିଷ୍ଟ୍ରେସନ ନମ୍ବର ଇ ଜାଗାରେ ଭରିଦେବେ। ଭରି ଦେଇ ସାରଲା ପରେ ପ୍ରୋସିଡ୍ ଉପରେ ଆପଣମାନେ ସିଲେକ୍ଟ କରବେ। ଚାଲନ୍, ଆପଣଙ୍କ ସାମନାରେ ମୁଇଁ ଗୋଟେ କରି କରି ଦେଖଉଛେଁ। ଆଜି ମୁଇଁ ଲେବର କାର୍ଡଟା ବାନ୍ଧବାର ଅଛେ, ଯେନ୍ଟା ରିନ୍ୟୁଆଲଟା, ସେଥିଲାଗି ମୁଇଁ ଭିଡ଼ିଓ ବନେଇ ଦେଉଛେଁ, ଆପଣଙ୍କୁ ଜାଣବାର ଲାଗି ବି ସୁବିଧା ହେବା। ଆପଣ ସ୍କ୍ରିନ୍ର ସାମନାରେ ଦେଖିପାରୁଥିବେ, ଯେନ୍ଟାକି ଲେବର କାର୍ଡର ରିନ୍ୟୁଆଲଟା କେତେ ଟଙ୍କା ବାକି ଅଛେ ନା, ତାଙ୍କର ନାଁଟା ଏଇ ଜାଗାରେ ହେଲା, ତାଙ୍କର ଡେଟ୍ ଅଫ୍ ବାର୍ଥ ଏଇ ଜାଗାରେ ଆସଲା, ତାପରେ ପେମେଣ୍ଟ ଅଛେ ଆଜ୍ଞା ପେଣ୍ଡିଂ, ଯେନ୍ଟାକି 50 ଟଙ୍କା ତାଙ୍କର ପେମେଣ୍ଟ କରବାକୁ ପଡ଼ବା। ତ ଆପଣମାନେ ମୋବାଇଲରେ କେନ୍ତା 50 ଟଙ୍କା ବାନ୍ଧବେ, ବହୁତ ସହଜ। ଇଥିଲାଗି ଆପଣମାନେ ବିନା ସ୍କିପ୍ କରି ଦେଖନ୍, ଆରାମସେ ଜାଣବେ ଆଜ୍ଞା। ତ ତାପରେ ଦେଖନ୍, ଆମେ କାଁ କର୍ମା, ଯେହେତୁ ଆମେ ଲେବର କାର୍ଡର ବାନ୍ଧୁଛୁ ରିନ୍ୟୁଆଲ, ତେଣୁକରି ଆମେ ପେ ଆନୁଆଲ କଣ୍ଟ୍ରିବ୍ୟୁସନ୍ ଉପରେ ଆମେ ସିଲେକ୍ଟ କର୍ମା। ଏଇ ଜାଗାରେ ଆମେ ସିଲେକ୍ଟ କର୍ମା। ଇନେ ଯେତେବେଲେ ଆମେ ସିଲେକ୍ଟ କରୁଛୁଁ, ଏଇ ଭଳିଆ ଆପଣଙ୍କର ପଲେଇ ଆସବା। ପହେଲା ଦେଖନ୍, ଆପଣଙ୍କର ନାଁଟା ଆସଲା, ଆପଣ ମେଲ୍ କି ଫିମେଲ୍, ଆପଣଙ୍କର ରେଜିଷ୍ଟ୍ରେସନ ID number, ତାପରେ ଡେଟ୍ ଅଫ୍ ବାର୍ଥ, ଇ ସବୁ ଡିଟେଲ୍ ଆପଣ ଗୋଟେ ଗୋଟେ ଦେଖବାର୍ ଲାଗି ପାଇପାରବେ। ଦେଖନ୍, ଆପଣ ଗୋଟେ ଅପସନ୍ ରହୁଛେ ଯେନ୍ଟାକି ବ୍ଲକ୍ ଆଜ୍ଞା, ଆପଣ କେନ୍ ବ୍ଲକ୍ ରହୁଛନ୍, ଆପଣ ନିଜର ବ୍ଲକ୍ଟା ଇନେ ଦେବେ, ବ୍ଲକ୍ଟା ଆପଣଙ୍କର ବ୍ଲକ୍ ଦେଇଦେଲେ। ତାପରେ ଆଜ୍ଞା ଦେଖନ୍, ଇନେ ଆପଣ କେନ୍ ଜାଗାରେ କାମ କରୁଛନ୍, ମାନେ ନେମ୍ ଅଫ୍ ଏମ୍ପ୍ଲୟମେଣ୍ଟ ଦଉଛେ, ଯେନ୍ଟାକି ମନେ କରାଯାଉ ଯଦି ଆପଣମାନେ ନିଜର ଗାଁରେ କରୁଛନ୍ କାମଟା, ଆପଣଙ୍କର ଠିକାଦାରରେ ଅଣ୍ଡର କାମ କରୁଛନ୍, ଠିକାଦାରର ନାଁଟା ଲେଖିଦେବେ, କିମ୍ବା ଆପଣ ଯଦି ଯିଏ ଆପଣଙ୍କର PO ପାଖେ ଯଦି କାମ କରୁଛନ୍, ଯେହେତୁ ସେ ଜଣେ PO ପାଖେ କାମ କରୁଛନ୍, ମୁଇଁ ଲେଖିଦଉଛେ ଆଜ୍ଞା, ଦେଖନ୍ ଯେନ୍ଟାକି PEO ଏପର ଆପଣମାନେ ଲେଖବେ। ଯଦି ଆପଣମାନେ NREGS job card ଅଛେ, ଆର୍ ଜବ୍ କାର୍ଡ ଯଦି 90 ଦିନ କାମ କରିଛନ୍ ବୋଇଲେ PEO ଲେଖିପାରବେ, ଯେନ୍ଟାକି ଜବ୍ କାର୍ଡ ତରଫରୁ। ଯଦି ଆପଣମାନେ ଠିକାଦାର ଲେଖୁଛନ୍, ତ ଠିକାଦାରର ନାଁଟା ଏଇ ଜାଗାରେ ମେନସନ୍ କରିଦେବେ ଆଜ୍ଞା। ତାପରେ ଠିକାଦାରର ତାର ଏମ୍ପ୍ଲୟି ରେଜିଷ୍ଟ୍ରେସନ ନମ୍ବର ଦଉଛେ, କଣ୍ଟାକ୍ଟ ନମ୍ବର, ଯଦି ଠିକାଦାର ପାଖେ ଅଛନ୍, ତାର ଠିକାଦାରର ନମ୍ବରଟା ଏଇ ଜାଗାରେ ସିଲେକ୍ଟ କରବେ। ଆମେ ଯେହେତୁ ଗଭର୍ଣ୍ଣମେଣ୍ଟ ଜାଗାରେ କାମ କରୁଛୁଁ, ତେଣୁକରି ଏଇ ଭଳିଆ ସିଲେକ୍ଟ କରବା। ତାପରେ ଆଜ୍ଞା ଦେଖନ୍, ଆପଣ କେନ୍ ଟାଇପ୍ର କାମ କରୁଛନ୍, ସେଟା ଆପଣକେ ଲେଖାଯାଉଛେ, ଯେନ୍ଟାକି ଆପଣ ଦେଖନ୍, ଗଭର୍ଣ୍ଣମେଣ୍ଟ କାମ କରୁଛନ୍ ନା ପ୍ରାଇଭେଟ କାମ କରୁଛନ୍। ଯଦି ଆପଣମାନେ ମିସ୍ତ୍ରୀ କାମ କରୁଛନ୍, ତେବେ ଏଟା ଠିକାଦାରର ଅଣ୍ଡରରେ, ସେ କାମଟା ଆପଣ ଗଭର୍ଣ୍ଣମେଣ୍ଟ କି ପ୍ରାଇଭେଟ। ଯେହେତୁ ମୁଇଁ ଜଣେ NREGS ର କାମ କରୁଛନ୍, ତେଣୁକରି ତାଙ୍କଟା ମୁଇଁ ଗଭର୍ଣ୍ଣମେଣ୍ଟ ଦେବି। ଯଦି ଆପଣମାନେ ପ୍ରାଇଭେଟ ଥିବେ, ପ୍ରାଇଭେଟ ଉପରେ ସିଲେକ୍ଟ କରବେ ଆଜ୍ଞା, ଯେହେତୁ ତାଙ୍କର ଗଭର୍ଣ୍ଣମେଣ୍ଟ କାମ ଅଛି। ତାପରେ ଆଜ୍ଞା ଦେଖନ୍, ଆପଣ କେନ୍ ଟାଇପ୍ର କାମ କରୁଛନ୍, ସେଟା ସବୁ ଡିଟେଲ୍ ଇନେ ଲେଖା ପଡୁଛେ ଆଜ୍ଞା। ଦେଖନ୍, ଆପଣ ଯଦି ବାର ବେଣ୍ଡର ଅଛନ୍, କାର୍ପେଣ୍ଟର ଅଛନ୍, ଏନ୍ତା ବିଭିନ୍ନ ପ୍ରକାର ଅପସନ୍ ଦେଇଛେ। ଆପଣ ଯେନ୍ଟା ଥିବେ, ମେସନ୍ ଅଛନ୍, ମିସ୍ତ୍ରୀ, କାର୍ପେଣ୍ଟର, ସବୁ ଅଛେ ଆଜ୍ଞା। ଆପଣ ଯେନ୍ଟା ଥିବେ, ଯଦି ଦେଖମୁ ତେବେ ତାହେଲେ ସେ ଜଣେ ଯେହେତୁ ଅନସ୍କିଲ୍ଡ ୱାର୍କର ଅଛନ୍, ତେଣୁକରି ମତେ ଅନସ୍କିଲ୍ଡ ୱାର୍କରରେ ସିଲେକ୍ଟ କରା ପଡ଼ବା। ତ ଆପଣମାନେ ଯେନ୍ଟା ଥିବେ, ସେ ହିସାବେ ଆପଣମାନେ ସିଲେକ୍ଟ କରବେ। ତାପରେ ଆଜ୍ଞା ଦେଖନ୍, ସେ କାମଟା କେନେ କରୁଛନ୍, ଅର୍ବନରେ କାମ କରୁଛନ୍ ନା ରୁରାଲରେ କାମ କରୁଛନ୍। ଯେହେତୁ ସେ ଗାଁ ଗହଳିରେ କାମ କରୁଛନ୍, ତେଣୁକରି ଆମେ ରୁରାଲ ଅପସନ୍ରେ ସିଲେକ୍ଟ କର୍ମା। ତାପରେ ଆଜ୍ଞା ଦେଖନ୍, ଇନେ ଯେନ୍ଟାକି ଷ୍ଟେଟ୍ ଆଜ୍ଞା, ଷ୍ଟେଟ୍ଟା ଆପଣ କେନ୍ଟା ଦେବେ ନା ଆମର ଓଡ଼ିଶାଟା ହିଁ ଆପଣମାନେ ସିଲେକ୍ଟ କରବେ, ଯେହେତୁ ଆମେ ଓଡ଼ିଶାରେ ବିଲଙ୍ଗ କରୁଛୁଁ, କିମ୍ବା ଅଲଗା ଦେଶରେ ଯଦି କାମ କରୁଛନ୍ ବୋଇଲେ, ଯଦି ବାହାର ରାଜ୍ୟରେ କାମ କରୁଛନ୍ ବୋଇଲେ, ବାହାର ରାଜ୍ୟର ନାଁଟା ଇନେ ଦେଇପାରବେ। ତାପରେ ଆମେ ଯେନ୍ ଜାଗାରେ କାମ କରୁଛୁଁ, ସେନ ଡିଷ୍ଟ୍ରିକ୍ଟ କେନ୍ଟା ନା ତାଙ୍କର ଡିଷ୍ଟ୍ରିକ୍ଟ ରହୁଛେ, ଯେନ୍ ଜାଗାରେ କାମ କରୁଛନ୍ ତାଙ୍କର ହଉଛେ, ତାଙ୍କର କେନ୍ ଗଲା, ହଁ, କଳାହାଣ୍ଡି, କଳାହାଣ୍ଡି ଆସଲା। ତାପରେ ତାଙ୍କର ବ୍ଲକ୍ ଦେଇଦେମା। ତାଙ୍କର ଆପଣଙ୍କର ସୁବିଧା, ଆପଣ ଯେନ୍ ଜାଗାରେ କାମ କରୁଥିବେ ସେ ହିସାବେ କରିବେ। ମୁଇଁ ଗୋଟେ କରିଦେଉଛେଁ ଜଣେକରଟା ଆଜି, ତେଣୁକରି ମୁଇଁ ଏଇ ହିସାବେ, ମୋର ହିସାବେ ମୁଇଁ କରୁଛେଁ। ତ ଆପଣ ହିସାବେ ଆପଣମାନେ ନିଜେ କରିଦେବେ। ବହୁତ ସହଜ ଆଜ୍ଞା, କୌଣସି ଅସୁବିଧା ନାଇଁ ନା, ହାର୍ଡ ୱାର୍କ ବି ନାଇଁ ସେ, ବିନ୍ଦାସ ହେ। ତାପରେ ଆଜ୍ଞା ଦେଖନ୍, ଇନେ କାଁ କରବେ, ଆପଣଙ୍କର ଗ୍ରାମ ପଞ୍ଚାୟତ ଦେବେ, ତାପରେ ପିନ୍ କୋଡ଼୍। ପିନ୍ କୋଡ଼୍ ଦେଇ ସାରଲା ପରେ ଦେଖନ୍, ଇନେ ଯେନ୍ଟାକି ଆପଣ କେନ୍ ଟାଇପ୍‌ର ଫର୍ମ ଆଣିଛନ୍ ବୋଲି କହୁଛେ। ଆପଣ ଯେନ୍ ଫର୍ମଟା ଅପଲୋଡ଼ କରବେ, ଗୋଟେ ହେଲା ଏମ୍ପ୍ଲୟର ଫର୍ମ ଅଛେ, ଆଉ ଗୋଟେ ଇନ୍ସପେକ୍ଟର ଫର୍ମ ଅଛେ, ଆଉ ଗୋଟେ ଟ୍ରେଡ୍ ୟୁନିୟନ୍ ଫର୍ମ ଅଛେ, ଆର୍ ଗୋଟେ ସେଲ୍ଫ ଆଟେଷ୍ଟେସନ୍ ରହୁଛେ। ଯେନ୍ଟାକି ଆମେ ସାଫ୍ ସାଫ୍ ଯଦି କଥା ହେମୁ, ଯେନ୍‌ମାନେ ଗଭର୍ନମେଣ୍ଟ ପାଖେ କାମ କରୁଛନ୍, ଏମ୍ପ୍ଲୟର ଫର୍ମ ରହେବା। ଯେନ୍‌ମାନେ କି ପିଓ, ପଞ୍ଚାୟତର ପିଓ ଆଜ୍ଞା ମାନେ ସବୁ କାମ କରୁଛନ୍, ସେମାନେ ଏମ୍ପ୍ଲୟର ଫର୍ମ ଦେଇପାରବେ, ଇନ୍ସପେକ୍ଟର ଦେଇପାରବେ, ୟୁନିୟନର ଫର୍ମ ଆପଣକେ ଦେଇପାରବେ। ଆଉ ଯେନ୍ ଆଜ୍ଞା ମାନେ ମିସ୍ତ୍ରୀ କାମ କରୁଛନ୍, ନର୍ମାଲ ଯଦି ଗାଁ ଗହଲି ଘରମନକେ, ଲୋକମାନେ ଘରମନକେ କାମ କରି ଯାଉଛନ୍ ବୋଲେ, ସେମାନେ ସେଲ୍ଫ ସାର୍ଟିଫିକେସନ୍ ଉପରେ ଆପଣ ସେଲ୍ଫ ଡିକ୍ଲାରେସନ୍ ଦେଇପାରବେ, ଯେନ୍ଟାକି ନିଜରଟା ମୁଇଁ ଗାଁରେ କାମ କରି ବୁଲସୁଁ, ଭୂତି ଯୁଗ କରି ବୁଲସୁଁ ବୋଲିକରି ଦେଇପାରବେ। ତ ସେ ହିସାବେ ଆମେ ଯେହେତୁ ଜଣେ କରୁଛନ୍ ଏମ୍ପ୍ଲୟର, ଯେହେତୁ ସେ ଗଭର୍ନମେଣ୍ଟ କାମ କରୁଛନ୍, ତେଣୁକରି ଏମ୍ପ୍ଲୟର ଅପସନ୍‌ରେ ସିଲେକ୍ଟ କର୍ମା। ତାପରେ ଆଜ୍ଞା ଦେଖୁନ୍, ଆପଣକେ 90 ଦିନର କାମ ହିଁ ଦେବାକେ ପଡ଼ବା, ଯେନ୍ଟାକି ଇ ଜାଗାରେ ଆପଣ କେତେ ତାରିଖରୁ କାମ, କେତେ ତାରିଖ ପତେ କାମ କରିଛନ୍, ମାନେ 90 ଦିନରୁ ହିଁ ଅଧିକା ସବୁବେଲେ ଦେବା ଲାଗି ଚେଷ୍ଟା କରବେ, ନାଇଁ ହେଲେ ଆପଣଙ୍କ କାର୍ଡ଼ଟା ରିଜେକ୍ଟ ହେଇଯିବା। ବର୍ଷକେ ନିହାତି ଜଣେ ଲେବର କାର୍ଡ଼କେ ରିନ୍ୟୁଆଲ୍ କରବା ଲାଗି ହେଲେ 90 ଦିନ କାମ ଦରକାର। ତେଣୁକରି ଆପଣକେ ଯେହେତୁ ଆମେ ଯେନ୍ ଡେଟ୍ ଦେଇଛେ ତାଙ୍କରଟା ଦେଖୁନ୍, ରିନ୍ୟୁଆଲ୍‌ଟା ରହୁଛେ, 90 ଦିନରୁ ଅଧିକା କାମ କରିଛନ୍, ତ ସେ ଲାଗି ମୁଇଁ ହିସାବେ ଡେଟ୍‌ଟା ମେନସନ୍ କଲି। ଆପଣ ଯେତେ ଦିନ କାମ କରିଥିବେ ସେ ହିସାବେ କରବେ। ତାପରେ ଆଜ୍ଞା ଦେଖୁନ୍, ଇନେ ଯେନ୍ଟାକି ଲେଖା ଅଛି ୱାର୍କିଂ ସାର୍ଟିଫିକେଟ୍, ଇ ୱାର୍କିଂ ସାର୍ଟିଫିକେଟ୍‌ଟା ମୁଇଁ ଆପଣଙ୍କୁ କହିଦେବି। ଇ ଫର୍ମଟା କେବଳ ଆପଣ ଯଦି ନିଜରଟା ନିଜେ କାମ କରୁଛନ୍ ବୋଲେ, ଗାଁ ଗହଲି ଗୋଟେ ମିସ୍ତ୍ରୀ ଅଣ୍ଡରରେ ଆପଣ କାମ କରୁଛନ୍ ବୋଲେ, ଆପଣ ନିଜର ନାଁ, ଗାଁ, ଆଡ୍ରେସ୍, ଆପଣ ଜବ୍ କାର୍ଡ଼ ତ ନେଇଥିଲେ ଜବ୍ କାର୍ଡ଼ ନିଜର ନାଁ ଦେବେ, ଏନ୍ତା ସବୁ ଡିଟେଲ୍ ଭରିଦେବେ। ତାପରେ ଯେନ୍ ମିସ୍ତ୍ରୀ ପାଖେ କାମ କରୁଛ, ସେ ମିସ୍ତ୍ରୀର ନାଁ ଏଇ ଜାଗାରେ ଲେଖିଦେବେ। ତାପରେ ସେ ମିସ୍ତ୍ରୀର ମୋବାଇଲ ନମ୍ବର, ତାପରେ କେତେ ତାରିଖରୁ କେତେ ତାରିଖ କାମ କରୁଛନ୍, ତାପରେ କେତେ ଦିନ କାମ କରୁଛନ୍, ତାର ନାଁ ସମ୍ପୂର୍ଣ୍ଣ ଡିଟେଲ୍ ଦେବେ। ତାପରେ ଆଜ୍ଞା ତଲେ ଗୋଟେ ସିଗ୍ନେଚର ଆପଣ ନିଜରଟା ନିଜେ ମାରିଦେବେ। ଏଇଟା ଗୋଟେ ହେଲା ଯେନ୍ଟାକି ସେଲ୍ଫ ଡିକ୍ଲାରେସନ୍ ଫର୍ମ ରହୁଛି। ଆଉ ଗୋଟେ ଦେଖୁନ୍, ଯଦି ଆପଣମାନେ ପଞ୍ଚାୟତ ତରଫରୁ କରୁଛନ୍, ଆପଣ ଏନ୍ଆରଜିଏସ୍ କାମ ହଉ କିମ୍ବା ଅଲଗା କାମ ଯଦି କରୁଛନ୍ ବୋଇଲେ, ଆର୍ ଗୋଟେ ଫର୍ମ ଲାଗ୍ବା, ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଫର୍ମଟା କେବଳ ଆପଣଙ୍କର ପଞ୍ଚାୟତର ପାଖେ ଯଦି କାମ କରୁଛନ୍, ଆପଣ ପଞ୍ଚାୟତ ତରଫରୁ କାମ କରୁଛନ୍, ଏନ୍ଆରଜିଏସ୍ ଯଦି କାମ କରୁଛନ୍ ବୋଇଲେ, ତାଙ୍କର ଡିଟେଲ୍ ଆଡ୍ରେସ୍, ଆପଣ ନିଜର ସବୁ ଡିଟେଲ୍ ଆଡ୍ରେସ୍ ଭରିଦେବେ। ଭରି ଦେଇ ସାରିଲା ପରେ ଇନେ ପିଓ, ଆପଣଙ୍କର ଗ୍ରାମ ପଞ୍ଚାୟତର ନାଁ ଲେଖିବେ, ଆପଣଙ୍କର ପିଓର ମୋବାଇଲ ନମ୍ବର ଦେବେ, କେତେ ତାରିଖରୁ କେତେ ତାରିଖ ଆପଣ ଏନ୍ଆରଜିଏସ୍ କାମ କରୁଛନ୍, ସେ ଡେଟ୍ 90 ଦିନରୁ ଅଧିକା ହିଁ ଥିବା କଥା। ତାପରେ ଆପଣଙ୍କର ଯେନ୍ ପିଓ ଆଜ୍ଞା ଇନେ ସିଗ୍ନେଚର କରବେ, ଯେନ୍ଟାକି ଷ୍ଟାମ୍ପ ସହିତ ଦେଇକରି, ତାପରେ ଆପଣଙ୍କର ନିଜର ସିଗ୍ନେଚରଟା ଏଇ ଜାଗାରେ ରହେବା ଆଜ୍ଞା। ଏନ୍ତା ହିସାବେ ଆପଣ ଏଇଟା ଫିଲ୍ଅପ୍ କରବେ, ବାସ୍, ଅତି ସହଜ। ଆର୍ ଇ ପିଡିଏଫ୍ ଯଦି ପାଇବା ଲାଗି ଚାହୁଁଛନ୍, ଆମ ଟେଲିଗ୍ରାମ ଚ୍ୟାନେଲରେ ଜଏନ୍ ହେଇଦିଅନ୍, ଡିସ୍କ୍ରିପ୍ସନରେ ଲିଙ୍କ୍ ଅଛେ, ଆରାମସେ ଆପଣମାନେ ନିଜେ କରିପାରବେ ଅନଲାଇନ୍ ଆଜ୍ଞା। ପରେ କରି ସାରିଲା ପରେ ଦେଖୁନ୍, ଆପଣକେ ଅପଲୋଡ଼ ଡକୁମେଣ୍ଟ ଅପସନ୍ ରହେବା, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଟିକେ ଅପଲୋଡ଼ ଡକୁମେଣ୍ଟ କରିଦେଇ ସାରିଲା ପରେ ମୁଇଁ ଆପଣଙ୍କ ସାମନାରେ କରିଦଉଛେଁ। କରି ସାରିଲା ପରେ ଦେଖୁନ୍, ଅପଲୋଡ଼ ଡକୁମେଣ୍ଟଟା ହେଇଗଲା ଆମରଟା, ଆଉ କିଛି କରବାର ନାଇଁ ପଡ଼େ। ଦେଖୁନ୍, ଏଇ ଭଳିଆ ଅପଲୋଡ଼ ଡକୁମେଣ୍ଟ ସକ୍ସେସଫୁଲ୍ ଲେଖବା। ସକ୍ସେସଫୁଲ୍ ଲେଖି ସାରିଲା ପରେ ଦେଖୁନ୍, ଏନେ ଯେନ୍ଟାକି ଆପଣଙ୍କର ସବୁ ପଲେଇ ଆସବା, ଆପଣଙ୍କର ସୁବିଧା ହିସାବେ ଆପଣ ଯେନ୍ଟା କରିଥିବେ ସେ ହିସାବେ ହେଇପାରବା। ତାପରେ ଆଜ୍ଞା ଦେଖୁନ୍, ଏନେ ଯେନ୍ଟାକି ଆପଣ ତଲକେ ଟିକେ ପଲେଇ ଆସବେ। ତାପରେ ଆଜ୍ଞା ଦେଖୁନ୍, ଏନେ ଯେନ୍ଟାକି ଆପଣକେ 50 ଟଙ୍କାର ଏମାଉଣ୍ଟ ଦେଖଉଛେ, 50 ଟଙ୍କାର ଏମାଉଣ୍ଟ ଏଠି ଆପଣକେ ପଡ଼ବା। ତାପରେ ଟର୍ମ ଆଣ୍ଡ କଣ୍ଡିସନରେ ସିଲେକ୍ଟ କରି I accept କରବେ। ତାପରେ ଆଜ୍ଞା ସେଭ୍ ଆଣ୍ଡ ଡ୍ରାଫ୍ଟ କରିପାରବେ। ତାପରେ ଇନେ ପେ ଅପସନ୍ ଦେଇଛେ, ପେ ଅପସନ୍‌ରେ ଆପଣମାନେ ପେ କରବେ। ପହଲା ଆମେ ସେଭ୍ ଆଣ୍ଡ ଡ୍ରାଫ୍ଟ କରିଦଉଁ। ତାପରେ ଆଜ୍ଞା ଦେଖୁନ୍, ଇନେ ଆପଣକେ ପେ ସବମିଟ୍ ଅପସନ୍ ରହିଛେ ଏଇ ଜାଗାରେ, ଇନେ ଯେନ୍ଟାକି ପେ ସବମିଟ୍ ଅପସନ୍ ରହୁଛେ, ଇ ଜାଗାରେ ଆପଣମାନେ ପେ ସବମିଟ୍ ଅପସନ୍‌ରେ ସବମିଟ୍ କରବେ। ତ ଚାଲନ୍, ଆପଣଙ୍କ ସାମନାରେ ମୁଇଁ କରିକି ଦେଖେଇ ଦଉଛେଁ। ଇ ଭଳିଆ ପଲେଇ ଆସବା। ଆପଣଙ୍କର ଯେନ୍ ଟାଇପ୍‌ର ସୁବିଧା ଅଛେ ସେ ହିସାବେ କରିପାରବେ। ଆପଣ ଷ୍ଟେଟ୍ ବ୍ୟାଙ୍କ ଦେଇପାରବେ, ଏସବିଆଇ ନେଟ୍ ବ୍ୟାଙ୍କିଂ ଦେଇପାରବେ, ଅଦର ଆପଣଙ୍କର ଯେନ୍ଟା ସୁବିଧା ଥିବା ସେ ହିସାବେ ଆପଣଙ୍କର ସୁବିଧା ହିସାବେ ଆପଣମାନେ ପେମେଣ୍ଟ କରିପାରବେ। ଦେଖୁନ୍, ଇନେ ଯେନ୍ଟାକି ମୁଇଁ ଦେଇଛେ ୟୁପିଆଇ, ଯେହେତୁ ଆମର ପାଖେ ଫୋନପେ, ଗୁଗଲ ପେ ଅଛେ, ତେଣୁକରି ଆମେ ୟୁପିଆଇ ପେମେଣ୍ଟ ଅପସନ୍‌ରେ ସିଲେକ୍ଟ କର୍ମା। ତ ଆପଣଙ୍କର ସୁବିଧା ହିସାବେ ଆପଣମାନେ ପେମେଣ୍ଟ କରବେ, ଯେନ୍ଟାକି ଇ ଭଳିଆ ପଲେଇ ଆସବା। ତାପରେ ଆଜ୍ଞା ଦେଖୁନ୍, ଇନେ ଯେନ୍ଟାକି କୁହାଯାଉଛେ ଆପଣକେ ୟୁପିଆଇ ଦେଇପାରବେ କିମ୍ବା ଆପଣମାନେ କ୍ୟୁଆର୍ କୋଡ଼୍ ତରଫରୁ ବି କରିପାରବେ। ତ ଆପଣଙ୍କର ଯେନ୍ଟା ସୁବିଧା ଥିବା ସେ ହିସାବେ କରବେ। ମୁଇଁ ଇନେ କ୍ୟୁଆର୍ କୋଡ଼୍ କରିଦଉଛେ, ମତେ ଜାଣବା ଲାଗି ସୁବିଧା ହେବା। ତ ଆସନ୍, ଆପଣଙ୍କ ସାମନାରେ ମୁଇଁ କରିକି ଦେଖେଇ ଦଉଛେ। କ୍ୟୁଆର୍ କୋଡ଼୍ ସିଲେକ୍ଟ କଲା ପରେ ଦେଖୁନ୍, ଆପଣଙ୍କର ଇ ଭଳିଆ ପଲେଇ ଆସବା। ଆସଲା ପରେ ଦେଖୁନ୍, ଏଇ କ୍ୟୁଆର୍ କୋଡ଼୍‌କେ ଆପଣ ନିଜର ଫୋନପେରୁ ଗୁଟେ ସ୍କାନ୍ କରିଦେବେ, ନାଇଁ ହେଲେ ଏଇଟାକେ ଆପଣମାନେ ସ୍କ୍ରିନସଟ୍ ନେଇକରି ଆପଣଙ୍କର ଫୋନପେ ନେ ପେମେଣ୍ଟ କରିଦେବେ ଆଜ୍ଞା। ତାପରେ ଦେଖୁନ୍, ଆପଣଙ୍କର ପେମେଣ୍ଟଟା ସକ୍ସେସଫୁଲ୍ ହେଇଯିବା। ସକ୍ସେସଫୁଲ୍ ହେଇଗଲା ପରେ ଏଇ ଭଳିଆ ଆପଣଙ୍କର ପଲେଇ ଆସବା, ଯେନ୍ଟାକି ଆପଣଙ୍କର ପେମେଣ୍ଟଟା ସକ୍ସେସ୍ ହେଇଯିବା। ତାପରେ ଆପଣମାନେ ଧୈର୍ଯ୍ୟର ସହିତ କିଛି ସମୟ ଆପଣକେ ୱେଟ୍ କରବାକେ ପଡ଼ବା। ତାପରେ ଆପଣଙ୍କର କୌଣସି ଜାଗାରେ ଆପଣମାନେ ବ୍ୟାକ୍ ନାଇଁ କରବେ, ଯେହେତୁ ଇନେ ଲେଖୁଛେ ଆପଣକେ 60 ସେକେଣ୍ଡ ପତେ ଆପଣକେ ୱେଟ୍ କରନ୍ ବୋଲିକରି। ଚାଲୁନ୍, ଆପଣଙ୍କ ସାମନାରେ ଟିକେ ୱେଟ୍ କରିଦେମା। ଆପଣଙ୍କ ସାମନାରେ ଗୋଟେ ଟାଇମିଂ ଦଉଛେ। ଆପଣ ପେମେଣ୍ଟ କରି ସାରିଲା ପରେ ଭୁଲରେ ବି କିଛି ନାଇଁ କରବେ, ଅଟୋମେଟିକ୍ ଏଇ ଭଳିଆ ରିଡାଇରେକ୍ଟ ହେଇଯିବା। ଆପଣ ଧୈର୍ଯ୍ୟ ସହିତ 1-2 ମିନିଟ୍ ୱେଟ୍ କରିଦେବେ। ୱେଟ୍ କରିଦେଇ ସାରିଲା ପରେ ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ଆସିଲା, "Your renewal request been successfully submitted, please wait, until the request is approval" ଲେଖୁଛେ। କିଛି ଦିନ ଆପଣକେ ୱେଟ୍ କର ବୋଲି କହୁଛେ, ତାପରେ ଆପଣଙ୍କର ରିନ୍ୟୁଆଲଟା ଆପ୍ରୁଭ୍ ହେଇଯିବା ବୋଲି କହୁଛେ ଆଜ୍ଞା। ତାପରେ ଇ ଯେନ୍ ଭଳିଆ ଆଇଡି ନମ୍ବର ମିଲୁଛେ, ଇଟାକେ ଆପଣମାନେ ସ୍କ୍ରିନସଟ୍ ନେଇଯିବେ। ସ୍କ୍ରିନସଟ୍ ନେଇ ସାରଲା ପରେ ଦେଖୁନ୍, ଇନେ ଆପଣଙ୍କର ଗୋଟେ ଅପସନ୍ ରହୁଛେ "Click here to download money receipt", ଯେନ୍ଟା କି ଆପଣଙ୍କର ଯେନ୍ ପେମେଣ୍ଟ କରିଛନ୍ ସେ ରସିଦଟା ଇନେ ପାଇବେ ବୋଲି କହୁଛେ। ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ସିଲେକ୍ଟ କରିଦେଇ ସାରଲା ପରେ ଦେଖୁନ୍, ଆପଣ ଯେତେ ଟଙ୍କା ପେମେଣ୍ଟ କରିଥିଲେ ସେ ସବୁ ରସିଦଟା ଇନେ ପଲେଇ ଆସବା ଆପଣଙ୍କର ମୋବାଇଲରେ ଇ ଭଳିଆ, ଯେନ୍ଟା କି ଆପଣ କାଏଁ କରବେ, ଏଇ ଡାଉନଲୋଡ୍ ଅପସନ୍ରେ ଆପଣମାନେ ଡାଉନଲୋଡ୍ କରିଦେବେ ଆଜ୍ଞା। ଚାଲୁନ୍, ଆପଣଙ୍କ ସାମନେ ମୁଇଁ ଡାଉନଲୋଡ୍ କରିକି ରଖିଦେଉଛେ, ଆପଣମାନେ ନିଜ ସୁବିଧା ହିସାବେ କରିଦେବେ। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବେ ଭଲ୍ ଲାଗିଥିବା। ଏନ୍ତା ହିସାବେ ନିଜ ନିଜର ମୋବାଇଲରେ ଆପଣମାନେ ନିଜ ରିନ୍ୟୁଆଲ୍ ବାନ୍ଧନ୍ ଆପଣ। ତାପରେ ବାନ୍ଧି ସାରଲା ପରେ ଆପଣ କାଏଁ କରବେ, ଅଫିସକେ ଟିକେ ଯିବେ ଆର୍ ଦେଖେଇଦେବେ। ତାପରେ ଆପଣ ଏପ୍ରୁଭଟା ସାଙ୍ଗେ ସାଙ୍ଗେ 2 ମିନିଟ୍ ଭିତରେ ଅଫିସର ଆଜ୍ଞାମାନେ କରିଦେବେ ଆଜ୍ଞା।